କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। କେତେ ବୋଲଛନ୍? 10,000। ବେଲେ 1000 ଟଙ୍କା ଶସ୍ତା। ହଁ। ଏ ବୁଆଗୋ, 10% ଲେସ୍ ଅଫର। ଯେନ୍ଟା ଚାହୁଁଛନ୍ ନେବାର୍ ଲାଗି, ସେଥିର୍ ଉପରେ ଯେ ଯଦି 500, 1000 ପଠେଇଦେଲେ, ଇଟା ରଖିଦଉନ୍ ବୋଲି, ତାଙ୍କର୍ ଲାଗି ରଖିଦିଆ ବି। ଇ ବାବୁ, 500 ଦେଲେ ବୁକିଂ। ତ ମୁଇଁ ବହୁତ ଦିନ ବାଦ ଫେର୍ ପହଞ୍ଚି ଯାଇଛେଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଆପଣମାନଙ୍କୁ କଲେକ୍ସନ ଦେଖାବାର୍ ଲାଗି। ଆର୍ ଆଜି ସୁରଜ ଆଜ୍ଞା କରି ଭିଡିଓରେ ନାଇଁ ଆସନ୍, ତାଙ୍କର ଦେହ ପାଇଁ ଇହାଦେ ବି ଟିକେ ଲେଡ଼ବେଡ଼ ହେଇଯାଇଛେ, ଭଲ୍ କରି ଠିକ୍ ନୁହେଁ ହୁଅନ୍। ଆଜ୍ଞା ଜୁହାର। ନମସ୍କାର। ଆଜି ଆମର ଲାଗି କେତେ ଟଙ୍କା କଲେକ୍ସନ ଦେଖାବେ ଆଉ ଅଫର କାଣା ଆଣିଛନ୍ ଆମର ଲାଗି? ଆମର ପାଖେ ତ 500 ଟଙ୍କାରୁ ଶୁରୁ ଅଛେ। ହଁ। ଲେକିନ୍ 500 ବାଲା ଆମେ ଆଜି ନାଇଁ ଦେଖୁଁ। 1500 ଟଙ୍କାରୁ ଷ୍ଟାର୍ଟ କର୍ମା। 10,000, 11,000 ଟଙ୍କା ତକ୍ ଦେଖାମା। ଆଚ୍ଛା। ତାର ସାଙ୍ଗେ ସାଙ୍ଗେ ପାପା ସିଲ୍କ ଆମର ନୁ ଅଛେ। ବନାରସୀ ଶାଢ଼ୀ ଅଛେ। ଏ ସାଉଥ କଟନ ଅଛେ। କଟନ ଶାଢ଼ୀ ଅଛେ, ଯେନ୍ଟା କି 200 ଟଙ୍କାରୁ ଶୁରୁ ଅଛେ। ଇଟା 200 ଟଙ୍କାରୁ ଶୁରୁ ଅଛେ। ହଁ। ତାପରେ 250 ଟଙ୍କାରେ ବି ଅଛେ କଟନ ଶାଢ଼ୀ ମାନେ, 300 ଟଙ୍କାରେ ବି ଅଛେ, 280 ଟଙ୍କାରେ ବି ଅଛେ, ହଁ। 400 ଟଙ୍କାରେ ବି ଅଛେ। ହଁ। ବହୁତ ଭେରାଇଟି ଅଛେ। ସେଟା ଘରକେ ଆଇବେ, ହଁ। ତାଙ୍କୁ ସବୁ ଦେଖାମା। ଇଟା ଅନଲାଇନ ନାଇଁ ହେଇପାରେ। ଅଫର ନାଇଁ ବତାବାର ଯେ, ଅଫର ଆଜି ସ୍ପେଶାଲ ଅଫର ଅଛେ। ଆମେ ଆଗ ରଖିଥିଲୁ। ହଁ। ଗୁଟେ ଶାଢ଼ୀଟେ ଦେଖଉଛେ। ହଁ। ଯେନ୍ତା ଇନୁ ରେଟ୍ ଟିକେ ଦେଖେଇ ଦିଅ। 2700 ଟଙ୍କା ଥିଲା। 2700? ହଁ, ପହଲା ଅଫର ରଖୁଥିଲୁ। ହଁ, ହଁ। କି 2000 ଉପରେ ହେଲେ, ହଁ। 200 ଟଙ୍କା ଲେସ୍ କରମୁ। ହଁ। 3000 ଉପରେ ହେଲେ 300 ଟଙ୍କା ଲେସ୍ କର। ହଁ। ଲେକିନ୍ ଆଜି ତାନୁ ଆଉ ବେଷ୍ଟ ଅଫର ଅଛେ। ବେଷ୍ଟ ବେଲେ? ଯେନ୍ତା 2700 ଅଛେ, ହଁ। ହୋଲସେଲ ରେଟ୍ ଆମର, ହଁ। ତାର ଉପରେ ଆଉ 10% ଡିସକାଉଣ୍ଟ। ଆହୁରି 10%? ଡିସକାଉଣ୍ଟ। ନାନୀ, ଜୁହାର। କେନ୍ତା ଅଛ ନାନୀ? ଭଲ୍ ଅଛନ୍ ତ? ତ ଭିଡିଓ ଷ୍ଟାର୍ଟ କର୍ମା। ତ ଦେଖୁନ୍, ଆଜି ଆମକୁ ଇ ଭିଡିଓରେ ନୂଆ କଲେକ୍ସନ ଦେଖବାକେ ମିଲବା। ଆର୍ ଇ କଲେକ୍ସନ ତ ମୋର ଇଟା ଭିଡିଓ କଲା ଦିନୁ ଇଟା ମୁଇଁ ପହେଲା ଦେଖୁଛେଁ। ଫାର୍ଷ୍ଟ କଲେକ୍ସନ। ଫାର୍ଷ୍ଟ କଲେକ୍ସନ ନାଇଁ? ଥାନ୍ ଡିଜାଇନ ବୋଲସନ୍ ଇଟାକେ। ହଁ, ଥାନ୍ ଡିଜାଇନ ପଡ଼ିଛେ। ଆର୍ ଆଚ୍ଛା, ଆଚ୍ଛା, ଛାଡ଼, ଚଲବା ନାନୀ। ଏ ଦେଖୁନ୍, ଆର୍ ଇଟା ମାନେ ସାଇନିଂ ହଉଛେ। ତ ଇଟା କେତେ ପଡ଼ବା ନାନୀ? ଇଟା 1550 ପଡ଼ବା। ଆଚ୍ଛା, ଇଟା ଡିସକାଉଣ୍ଟ ହେଇକରି 1550। ଡିସକାଉଣ୍ଟ ହେଇକି 1550। ଠିକ୍। ଆଉ ତାର କଲର ଅପସନ ମାନେ ନାଇଁ? ଦେଖୁନ୍। ଆଚ୍ଛା, ଦେଖୁନ୍, ଆପଣଙ୍କୁ ତାର କଲର ମାନେ ଦେଖା ହଉଛେ। ଦେଖୁନ୍, ଆପଣଙ୍କୁ ଡିସକାଉଣ୍ଟ ହେଇକରି 1550 ପଡ଼ବା। ଦେଖୁନ୍ ଭେରାଇଟି ମାନେ। ନୂଆ କଲେକ୍ସନ ହେ ପୁରା। ଦେଖୁନ୍, ମାନେ ଗଦା ଗଦା ଟରକ ବଟେ ଅନା ହେଇଛେ। ସବୁ କଲର ରେ। ଓ ଭାଇ, କଲର ଭେରାଇଟି ମାନେ ଦେଖୁନ୍, 1550। ଇତାର ବାଦେ ନାନୀ ଆମକୁ ନୂଆ କଲେକ୍ସନ କାଣା ଦେଖାବେ? ନୂଆ କାଣା ଆଇଛେ? ଇଟା ଦେଖାବେ। ଇଟା ତ ନାନୀ ଆମେ ସବୁବେଲେ ଦେଖୁଛେ ନାନୀ ଇଟା। ଇଟା ଆମର ଲାଗି ନାଇଁ, କାଣା ନୂଆ ଇଟା? ଏଟା ସବୁବେଲେ ଦେଖୁଛନ୍ ଯେ ଏଟା ଆମର ହୋଲସେଲ ରେଟ୍। ଆଚ୍ଛା, ଆଚ୍ଛା। ମାନେ ଇଟା ଆମର ଲାଗି ନୂଆ ହେ। ଦେଖୁନ୍, ଇଟା ତ 2700 ଟଙ୍କା ହେ। ହେଲେ ଇଥି ଆପଣଙ୍କୁ 10% ଡିସକାଉଣ୍ଟ ହେଇକରି ମିଲବା। ତ ଆପଣମାନେ ହିସାବ କରି ନେବେ। 270 ଟଙ୍କା ଲେସ୍ ହେଇଯିବା। କାଁ ବୋଇଲେ ଆଜ୍ଞା? 270 ଟଙ୍କା ଲେସ୍। 2700 ରେ 270 ଲେସ୍। ତ ହିସାବ କରି ନେବେ, 2700 ନୁ 270 ମାଇନସ୍ ହେଲେ କେତେ ହେବା? ଦେଖୁନ୍, ଇଟା କେତେ ପଡ଼ବା? ଏଟା ବି ଅଛି 2700। 2800 ଅଛି, 280 ଟଙ୍କା ଲେସ୍। 280 ଟଙ୍କା ଲେସ୍ ହେବା। ବହୁତ ବଢିଆ। ଜୁଡ଼ା ହେବା, ବହୁତ ବଢିଆ। ଜୁଡ଼ା ବି ଅଛେ। ବହୁତ କଲେକ୍ସନ ଅଛେ, ଦେଖୁନ୍, ପୁରା ଟରକ ବାଟେ ଅଛେ। ଇ ବାଗୋ, ଟରକ ବାଟେ କଲେକ୍ସନ। ଏଟା ବି 2700 ଅଛି। 2700 ଅଛେ, ଏଇଟା 270 ଟଙ୍କା। 270 ଲେସ୍ ହେବା। ଇଆଡ଼େ ଦେଖେ ଦେ। ଏଟା 2700 ଅଛି। ଏଟା 2700। ଇଆଡ଼େ ଦେଖେ ଦେ, 2100 ର ବି ଅଛେ, ଦେଖେ ଦେ ଏଇଟା। ଆଚ୍ଛା। ନାନୀ, ଫଟାଫଟ, ଫଟାଫଟ କଲେକ୍ସନ ଦେଖାନ୍। ଏଇଟା, ଏଇଟା, ଏଇଟା। କେନ୍ଟା? ଏଇଟା? ଏଟା ଗୋଟେ ଦେଖୁନ୍, ନୂଆ କଲେକ୍ସନ। ଆଚ୍ଛା, ନୂଆ କଲେକ୍ସନ। ଦେଖୁନ୍। ଏଟା 2600 ଅଛି। ହଁ, ବେଲେ 260, 260 ମାଇନସ୍ ହେବା। ବଢିଆ, ବଢିଆ କଲେକ୍ସନ ଦେଖୁନ୍। ନୂଆ ଜୁଡ଼ା, ଜୁଡ଼ା ଦେଖୁନ୍। ବହୁତ ବଢିଆ ଗୋଟେ ସୁନ୍ଦର ଅଫର ଆଣିଛନ୍। ଯେତେ ଜଲଦି ହଉଛେ ଆପଣମାନେ ପହଞ୍ଚୁନ୍। ଏଇଟା ଗୋଟେ ଦେଖୁନ୍। ଇଟା ଅଛେ 2600। ଓହୋ, 260 ଟଙ୍କା ମାଇନସ୍ ହେବା। ଦେଖୁନ୍, 10% ଅଫର ଇଟା ଚାଲଲା। ହୋଲସେଲ ଦାମରୁ 10% ଲେସ୍। ଦେଖୁନ୍। 2500 ଦେଖୁନ୍। ଇଟା 2500 ଅଛେ, 250 ଟଙ୍କା ଲେସ୍ ହେବା। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ ବହୁତ ବଢିଆ ରହେବା ଡେଲି ୟୁଜ୍ ଲାଗି। ଇହାଦେ ଦେଖୁନ୍, ଖରା ସିଜନ ଆଇଲାନ। ଇଟା 2800 ଅଛେ, 280 ଟଙ୍କା ଲେସ୍ ହେବା। ହେଟା ହେତ୍କି ଦେଖେ ଦେ, ଯେ ଫଟୋ ମାଗବା ଦେଇଦେମା। ଦେଖୁନ୍, 2800 ଅଛେ। ଲମ୍ବା ଭିଡିଓ ହେଇଯିବା ନାହେଲେ। ଏଟା ଦେଖୁନ୍, 2100 ରେ। କେନ୍ଟା ନାନୀ, 2100? ଏଇଟା। ତ ଇଟା 210 ଟଙ୍କା ଲେସ୍ ହେବା। 210 ଟଙ୍କା। ଆଚ୍ଛା, ତ ନାନୀ, ହେଲା ଆମକୁ ନୂଆ କଲେକ୍ସନ ଦେଖାବେ ଏଥର, ନୂଆ ଭେରାଇଟି। ନୂଆ ଭେରାଇଟି ବହୁତ ଅଛେ। ହେନୁ 3000, 3500। ଇଟା? ବହୁତ ଅଛେ। ୱାଓ। ଇଟା ଅଛେ 3300, ଖୁସି କରି ଯଦି 330, 330 ମାଇନସ୍। ହଁ, 330 ଟଙ୍କା ମାଇନସ୍। ଇଟା ବି 3300 ଅଛେ ଦେଖୁନ୍। 10% ଲେସ୍ ଆପଣମାନେ କରିଦେବେ, ଯେନ୍ ମାନେ ପ୍ରାଇସ୍ ମାନେ ବତା ହଉଛେ, ମୁଇଁ ଆଉ ଥର୍ ଥର୍ ନାଇଁ କୁହେ। ଦେଖୁନ୍। 3500 ଅଛେ। 3500। ଦେଖୁନ୍, ମିଲନ ବାନ୍ଧ କଲେକ୍ସନ୍ ଏ, 3500 ମାନେ ଆପଣମାନଙ୍କୁ ଇଥି ଇଟା 10% ଲେସ୍ ରେ ମିଲବା। ଆର୍ ଦେଖୁନ୍ କଲେକ୍ସନ୍ ଭେରାଇଟି ଇଟା। ଅଛେ, ଥାନ ଉପରେ। ଥାନ ଡିଜାଇନ ଅଛେ, ଆଉ ମିଲନ ବାନ୍ଧ ପଡ଼ିଛେ। କେତେ ପଡ଼ବା ଇଟା? ଏଇଟା ସେ ଡିସକାଉଣ୍ଟ ହେଇକିରି ଏଇଟା 10% ଅଫ୍ ଯେତେ ହେବା। ଇଏ ଇଟାର ଦାମଟା ବତେଇ ଦିଅ। 420 ଟଙ୍କା ଲେସ୍ ହେବା। 420 ଟଙ୍କା ଲେସ୍ ହେବା। ହଁ। ମାନେ ଇଟା 4200 ଅଛେ। 4200। 4200। 3200 ଅଛେ। ଦେଖୁନ୍, ଇଟା 3200 ପଡ଼ବା, ଇଟା ବି 10% ଲେସ୍ ରେ ମିଲବା। ଆର୍ ଦେଖମା ଭେରାଇଟି ମାନେ। ବାବୁ, ବାବୁ, ହାଇ କରିଦିଅ, ହାଇ କରିଦିଅ, ହାଇ କରିଦିଅ। ଛାଡ଼, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ହଁ, ଏ ଦାମ ବତାବେ ନା, ଦାମ ନାଇଁ ବତାଲେ ଆମକୁ ପସନ୍ଦ ନାଇଁ ଲାଗେ। 3200 ଅଛେ। 3200। ସବୁ 10% ଲେସ୍ ରେ ମିଲବା। ଦେଖୁନ୍ କଲେକ୍ସନ୍, ୱାଓ, କୁଠି ମଡେଲ। 2600। 2600 ଅଛେ। ଯାହା ଆପଣମାନେ ଦେଖୁଛନ୍, 10% ଲେସ୍ ଆପଣମାନଙ୍କୁ ପଡ଼ବା। ଦେଖୁନ୍। Colour option. Wow, colour option ଦେଖୁନ୍, 2600 ଟଙ୍କା ବସେଇଛନ୍। ଏଟା ବି 2600, ଆଜ୍ଞା। 10% ଡିସକାଉଣ୍ଟ ଦେଲା ଉତାରୁ ଯେ ବି ବଡ଼ ଶାଢ଼ୀ ନଉନ୍ କି ସାନ ଶାଢ଼ୀ ନଉନ୍, ତାଙ୍କୁ ଡେଲିଭରି ଚାର୍ଜ ଲାଗବା। ଆଚ୍ଛା, ଠିକ୍ ଅଛେ। ଅଲ୍ ଇଣ୍ଡିଆ ଯେନ୍ସି ଜାଗାରେ, ଓଡ଼ିଶାର ବି ଜଣେ ମାଙ୍ଗଲେ ବେଲେ ତାଙ୍କୁ ଡେଲିଭରି ଚାର୍ଜ ଲାଗବା ତ? ହଁ। ଠିକ୍ ଅଛେ। ତାର ବାଦେ ଦେଖମା ନେକ୍ସଟ କଲେକ୍ସନ୍। ଦେଖୁନ୍, ଥାନ ଡିଜାଇନ ରେ। ଇଟା ପଡ଼ିଯିବା? 2800 ଅଛେ, ଏଇଟା ବି 10%। ଆରେ ୱା, 2800 ପଡୁଛେ, ଫେର୍ 10% ଲେସ୍ ହେବା। ଲେସ୍ ହେବା। ମାନେ 280 ଟଙ୍କା ଲେସ୍ ହେଇଗଲା। ଦେଖୁନ୍ କଲେକ୍ସନ୍, ଇଟା ବି ମିଲନ ଡିଜାଇନ ରେ ଅଛେ। ଦେଖୁନ୍, ଆପଣମାନଙ୍କୁ ଇଥି ବ୍ଲାଉଜ ପିସ୍ ବି ମିଲବା। ହଁ, ଏ ସବୁରେ ବ୍ଲାଉଜ ପିସ୍ ଆଭେଲେବଲ୍ ଅଛି। ଇଟା ବ୍ଲାଉଜ ପିସ୍ ବାଲା କଲେକ୍ସନ୍। 33 ଅଛେ। 3800। କେତେ? 3300। ଓ ହୋ ହୋ, ଇଟା 3300 ଅଛେ। 3300। ମାନେ 330 ଟଙ୍କା ଶସ୍ତା ହେଇଗଲା ସେଥି। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଚିତାବାଘ କଲେକ୍ସନ୍। ଚିତାବାଘ ଲେଖା ଏନ୍ତା ମାନେ ସ୍ପଟ ସ୍ପଟ ପଡ଼ିଛେ, 2800 ଅଛେ। ଆପଣମାନେ ହିସାବ କରି ନେବେ, 10% ଲେସ୍ ହେଇକିରି କେତେ ପଡ଼ିଯିବା? ଦେଖୁନ୍, 3000 ପଡ଼ବା। ଦେଖୁନ୍ ଇ କଲେକ୍ସନ୍। 3000ରେ 10% ଅଫ୍। 10% ଲେସ୍ ହେବା ନା, ଇଟା ଯେନ୍ ଦାମ ଅଛେ ହେଟା କୁହା ହଉଛେ, ସେଥି ଆପଣମାନେ 10% ଲେସ୍ କରିଦେବେ। 37। ଦେଖୁନ୍। ବ୍ଲାଉଜ ପିସ୍ ଆସବା। ୱାଓ, ବ୍ଲାଉଜ ପିସ୍ ସାଙ୍ଗେ 3700, 10% ଲେସ୍ ହେଇକିରି ଆପଣମାନଙ୍କୁ ମିଲବା। ଆର୍ ଗୁଟେ ଦେଖୁନ୍। 2900। 2900। 2900ରେ ବି 10%। ଓ ଭାଇ, 2900ରୁ ଫେର୍ 10% କମ୍ ପଡ଼ବା ଆପଣମାନଙ୍କୁ। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍। ଓ ଭାଇ। 3000। ପାଟ ମଡେଲ ହେଇଛେ ଦେଖୁନ୍, 3000 ପଡୁଛେ, 300 ଟଙ୍କା ଆପଣମାନଙ୍କର ଇଥି ବଚତ ହେବା। ଦେଖୁନ୍, ଯୁଡ଼ା ଯୁଡ଼ା ବି ଆସୁଛେ। ଆର୍ ଦେଖୁନ୍। ଏଟା ଗୁଟେ ଡବଲ ଧଡ଼ି ଅଛେ। ୱାଓ, ଡବଲ ଧଡ଼ି। ପ୍ଲସ୍ 2900। 2900। ତାର ଉପରେ 10%। ଓ ହୋ ହୋ ହୋ। ସେ ଦେଖୁନ୍ ପୁରା ଏଟା କାଁ ବସେ, ମେକା ଡିଜାଇନ ହେଇଛେ। ଦେଖ, ଯୁଡ଼ା ଅଛେ। 2900 ବତେଇଛନ୍, ଲେସ୍ ପ୍ରାଇସ୍ ହେଇକିରି ଆପଣମାନଙ୍କୁ କେତେ ପଡ଼ବା ହିସାବ କରବେ। ଦେଖୁନ୍। 3300 ଏଇଟା। ଇଟା ପଡ଼ିଯିବା 3300। ଟିକେ ବଡ଼ ଶାଢ଼ୀ ନିକେ ଯିମା ଇହାଚିନି। ପାଟ ନାଇଁ ଆନୁ ତେ, ଇଥର ପାଟ ଆସିଛେ। ପହଲା ପାଟ ଦୁଇ ଚାର ଖଣ୍ଡ ଦେଖିମା। ପାଟ ଦୁଇ ଚାର ଖଣ୍ଡ ଦେଖିଦେମା? ହଁ। ଆଚ୍ଛା, ଠିକ୍ ଅଛେ, ତ ପାଟ ଦୁଇ ଚାର ଖଣ୍ଡ ଦେଖିଦେମା। ବେଶୀ ନାଇଁ ରଖି, ଲେକିନ୍ ପାଟ ଦେଖିଦେମା। ଚଲୋ, ଠିକ୍। ତ ନାନୀ, ଉସରେ ଉସରେ ଦେଖ, କେଚେଡ଼େ କେଚେଡ଼େ, ହାଫସି ହାଫସି ଦେଖ। ଦେଖୁନ୍। ଦେଖମା, ନୂଆ ନୂଆ ଡିଜାଇନ ମାନେ ବି ଆସିଛେ। ଦେଖୁନ୍, ଚମନପ୍ରାଶ ଖା କେ ଦେଖୁନ୍, ନାନୀ, ଫୁଲ୍ ସ୍ପିଡ୍ ରେ ଦେଖ, ପୁରା ବୁଲେଟ୍ ଟ୍ରେନ୍ ଯେନ୍ତା ଫେଲ୍ ମାରି ଯିବା। କେତେ? 8500। ୱାଓ, ମାନେ ଆପଣମାନଙ୍କର ଏଥି କେତେ ଶସ୍ତା ପଡ଼ବା ହିସାବ କରୁନ୍, 850 ଟଙ୍କା। ଆଉ ଦେଖୁନ୍ କଲେକ୍ସନ୍, ବାହ, ସାଇନିଂ ଦେଖୁନ୍ ଆପଣମାନେ ପୁରା। ପୁରା ନାଇଁ ଖୁଲ, ପୁରା ନାଇଁ ଖୁଲ। ହେନ୍ତି ପକା, ହେନ୍ତି ପକା, ପୁରା ନାଇଁ ଖୁଲ। ଦେଖୁନ୍। ଖରାପ ହେଇଯାଏସି। ଦେଖୁନ୍, ଇଟା କେତେ ହେବା? ଏଟା ବି ସେମ୍, 8500। 8500, 850 ଟଙ୍କା ଶସ୍ତା ଆପଣମାନଙ୍କୁ ଇଟା ପଡ଼ବା। ଆର୍ ଦେଖୁନ୍ କଲେକ୍ସନ୍, ପୁରା ସାଇନିଂ ବାଲା କଲେକ୍ସନ୍ ଦେଖୁନ୍। ପାଟ ଶାଢ଼ୀ ଆପଣମାନେ ନାଇଁ ବଲବେ, ଏ ଅରିଜିନାଲ ପାଟ ନାଇଁ ବଲବେ, ଇଟା ମିକ୍ସ ଅଛେ। ଦେଖୁନ୍। 9500। 9500, 950 ଟଙ୍କା ଡିସକାଉଣ୍ଟ ହେଇକିରି ଆପଣଙ୍କୁ ଇ ଶାଢ଼ୀ ମିଲବା। ଆର୍ ଦେଖୁନ୍ କଲେକ୍ସନ୍ ଆପଣମାନେ ଦେଖୁନ୍, ଇଟା ଅଛେ ବେଗନୀ କଲରରେ, ଦେଖୁନ୍। 8500। 8500, 850 ଟଙ୍କା ଲେସ୍ ହେଇକିରି ପଡ଼ବା ଆପଣଙ୍କୁ। ଆର୍ ଦେଖମା ଭେରାଇଟି ମାନେ, ଦେଖୁନ୍ କଲେକ୍ସନ୍ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। କେତେ ବୋଲଛନ୍? 10,000। ବେଲେ 1000 ଟଙ୍କା ଶସ୍ତା। ହଁ। ଏ ବୁଆ ଗୋ, 10% ଲେସ୍ ଅଫର୍। ଯେତେ ଜଲଦି ହଉଛେ ଆପଣମାନେ ଘରକେ ପହଞ୍ଚୁନ୍। ଆଜିର କଲେକ୍ସନ ଆପଣମାନେ ଦେଖି ପାରୁଛନ୍, ପୁରା ରେଲଗାଡ଼ି ଲେଖେ ପୁରା ଟେରେକ୍ ଟରକ୍ ବାଟେ ଗଦା ହେଇଛେ। ଇଟା କେତେ କହିଲେ? 9000। 9900 ଟଙ୍କା ଶସ୍ତା। ଆର୍ ଦେଖମା, ଆର୍ ଦେଖମା, ଦେଖୁନ୍। ଇଟା ଗୁଟେ ମଲ୍ଟି କଲର ରେ ଅଛି। ମଲ୍ଟି କଲର, ଦେଖୁନ୍, ଦୁଇଟା କଲର ଆପଣମାନେ ସାଇନିଂ ପାଇବେ। ଇଟା ଦେଖମା କାମ, 10,000। ଦେଖୁନ୍ କାମ, 1000 ଟଙ୍କା ଶସ୍ତାରେ ଆପଣମାନଙ୍କୁ ମିଲିଯିବା। ଖୁଜଲେ ମାନେ ନୁରି ହେଲେ ବି ଆପଣଙ୍କୁ ସମ୍ବଲପୁରରେ ଆଉ କେନ୍ସି ଠାନେ ଏତ୍କି ଶସ୍ତାରେ ନାଇଁ ମିଲେ। ଦେଖୁନ୍, 8500, 850 ଟଙ୍କା ଶସ୍ତାରେ ମିଲବା। ଆର୍ ଦେଖୁନ୍ କଲେକ୍ସନ, ଓ ଭାଇ, ନାନୀ ଗୁଟେ ଯୁଡ଼େ ପାଟ ଦେଖାଇ ବୋଲୁଥିଲ, ତାତାର ଉପରେ ତାତାର ଉପରେ ପହରଉଛ। 9500, 950 ଟଙ୍କା ବଚଲାନ। ଆର୍ ଖଣେ ଯଦି ଶାଢ଼ୀ ନେବେ କହେବେ ବି ତ ମିଲିଯିବା। ଦେଖୁନ୍, ଲାଷ୍ଟ କଲେକ୍ସନ ଇଏ 9500। ମିକ୍ସ ପାଟର ଅଛି, କିନ୍ତୁ ନାଇଁ ଦେଖାଉଛି। ଚଲୋ, ଠିକ୍। ଘରକେ ଆଇବେ, ଫଟୋ ମାଗବେ। ଏଇଟା ଦେଖା, ଏଇଟା ଦେଖା, ଏଇଟା ଗୁଟେ ଦେଖା। ଏ ଦେଖୁନ୍, ଏଇଟା ଗୁଟେ ଆସିଛି। ଇଏ ବାଗୋ, ଆଜ୍ଞା, ଶାଢ଼ୀ ଦିଟା ବାର ଲାଇଟ୍ ମାନେ ଲଗା ହେଇଛେ କେଁ? ନାଇଁ, ନାଇଁ, ଏଇଟା ହେଲୋଜେନ୍ ଲଗା ହେଇଛେ। ହେଲୋଜେନ୍ ଲଗା ହେଇଛେ? ହଁ। ଇ ବାଗୋ ଚମକୁଛେ ଯେ, ଇଟା ଅନ୍ଧାରେ ବାହାରଲେ ବି ମାନେ ବିଜଲି ବତି ନାଇଁ ଲାଗେ। ଦେଖୁନ୍ କଲେକ୍ସନ। ଆର୍ ଇତାର ଧଡ଼ି କାମ ଯଦି ଆପଣଙ୍କୁ ଦେଖାମି ବେଲେ ପୁରା ଦିବାନା ହେଇଯିବେ। ଦେଖୁନ୍। ନୂଆ ଟାଇପରେ ମାଛ ଧଡ଼ିରେ। ଇଏ ବାଗୋ, ବାଗୋ, ଦେଖୁନ୍, କଲେକ୍ସନ ଦେଖୁନ୍। ଆଜ୍ଞା, ଏଇଟା କେତେ ଖଣ ଅଛେ ଆପଣଙ୍କର ନେ? ଇଟା ଆଜି ଫାର୍ଷ୍ଟ ଟାଇମ୍ ବୁନକର ବୁନି କରି ଦେଇଛେ, ପହଲା ଦେଇଛେ। ବେଲେ 10% ଲେସ୍ ହେଇକରି କେତେ ପଡ଼ବା ଇଟା? ଇଟା କେତେ ଅଛେ? 9200। 9200 ଇତାର ଦାମ ଅଛେ। ହଁ। ବେଲେ ହିସାବ କରି ନଉନ୍, 10%, 920 ଟଙ୍କା, ନାଇଁ କେଁ? ଠିକ୍, ଠିକ୍, ଠିକ୍। ରାମା ଗ୍ରୀନ ଦେଖବା ତ ନାନୀ ମାନେ ପୁରା ଶର୍ମି ଯାଏସନ୍। ଦେଖୁନ୍, ତାଙ୍କ ଫେଭରେଟ କଲର ହେ। ପାଗଲ ହନ୍ ବୋଲ ନାନୀ। ନାନୀ, ତମକୁ ରାମା କଲର ଭଲ ଲାଗ୍ସି ତ? ଏନ୍ତା ହେ କେଁ? ଦେଖୁନ୍, ସମସ୍ତଙ୍କ ଫେଭରେଟ କଲର। ଦେଖୁନ୍, 9400, 10% ଡିସକାଉଣ୍ଟ ହେଇକରି ମିଲବା, 940 ଟଙ୍କା ଶସ୍ତାରେ ମିଲବା। ଦେଖୁନ୍, 940 ଟଙ୍କା ଶସ୍ତାରେ ରାମା ଗ୍ରୀନ ଶାଢ଼ୀ ଖୁଜଲେ ବି ନାଇଁ ମିଲବାର। ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରା 10% ଶସ୍ତାରେ ମିଲବା। ଆଉ 10,800। 5800। ଫେର୍ ଡବଲ ଧଡ଼ି ହେଇଛେ ନାନୀ? ଡବଲ ଧଡ଼ିରେ ବି 5800। ତ ଇଟା ବି 10% ଲେସ୍‌ରେ ମିଲବା? 10% ଲେସ୍। 580। 580 ଶସ୍ତା ପଡ଼ିଯିବା। ଦେଖୁନ୍ କଲେକ୍ସନ। ଆପଣମାନଙ୍କୁ ପୁରା ପୁରି ହାଇଲାଇଟ ୱାର୍କ ମିଲବା, ଦେଖୁନ୍, ସାଇନିଂ ୱାର୍କ ମିଲବା। ଇଟା ବି 10% ହେଇକରି କେତେ ପଡ଼ବା ଆମେ ଜାନମା। ଦେଖୁନ୍ କଲେକ୍ସନ। 7700। 7700 ଇତାର ଦାମ ଅଛେ। ଆପଣମାନେ ହିସାବ କରି ନେବେ, 10%, 770। 770 ଟଙ୍କା ଶସ୍ତା ପଡ଼ବା। ଆର୍ ଦେଖମା କଲେକ୍ସନ ମାନେ। ଆଜି ତ ଅଲମୋଷ୍ଟ ମାନେ ଅଲ୍ ଭେରାଇଟି ଶାଢ଼ୀ କଲେକ୍ସନ ମାନେ ଅଛେ। ଆପଣମାନେ ସାଙ୍ଗେ ସାଙ୍ଗେ ଭିଜିଟ କରୁନ୍, ଯେନ୍ଟା ବି ନେବେ ସବୁ 10% ଲେସ୍‌ରେ ମିଲବା। 8000 ଟଙ୍କା ଇତାର ଦାମ ଅଛେ। ଦେଖୁନ୍ କଲେକ୍ସନ ମାନେ, 10% ଲେସ୍‌ରେ ମିଲବା 8000 ଟଙ୍କା ଶାଢ଼ୀ। ଇଟା ଦେଖୁନ୍, ଡବଲ ଧଡ଼ି, ମେହେନ୍ଦି କଲରରେ। ଡବଲ ଧଡ଼ିରେ 6000 ଅଛି, 6000ରେ 10%। 600 ଟଙ୍କା ଶସ୍ତାରେ ମିଲବା। ଦେଖୁନ୍, 6000 ଟଙ୍କା ଶାଢ଼ୀ 600 ଟଙ୍କା ଶସ୍ତାରେ ମିଲବା। ଆର୍ ଦେଖମା କଲେକ୍ସନ ମାନେ। ଦେଖୁନ୍, ଓ ଭାଇ, ମାନେ ଏଟା ଚମକିଲା କଲେକ୍ସନ ଦେଖୁନ୍। ଧୁଇଲା, ଆଠଟା ଧଡ଼ି ନାଇଁ? ହଁ। ଧୁଇଲା ପରେ ବି ଆଜ୍ଞା ଇତାର ଚମକ ନାଇଁ ଯାଏ ତ? ନାଇଁ। ନାଇଁ ଯାଏ ନା? ଦେଖୁନ୍ କଲେକ୍ସନ। ଇଏ ବାଗୋ, ଯେତ୍କି ଧୁଇମା ହେତ୍କି ଚମକ ଆଏବା। ଇଏ ବାଗୋ ବା, ଦେଖୁନ୍ କଲେକ୍ସନ। ଇ କେତେ? ସୂତାର ସାଇନିଂ ଆସବା। ଆଚ୍ଛା, ଆଚ୍ଛା। 8400। 8400 ଇତାର ଦାମ ଅଛେ। ହଁ। ଠିକ୍। 840 ଟଙ୍କା। 840 ଟଙ୍କା ଶସ୍ତା ପଡ଼ିଯିବା। ଦେଖୁନ୍, ଇ କଲେକ୍ସନ। ଇଟା କେତେ ଆଏବା? ଇଟା ବି ଜାନମା। ପହଲା କାମ ପହଲା ଦେଖିଦମା ଆମେ। ଦେଖୁନ୍, ପହଲା କାମ ଦେଖୁନ୍, କେତେ ସୁନ୍ଦର କାରିଗରୀ ହେଇଛେ। 6500। ହଁ। ୱାଓ, ପୁରା ପୁରି ନୂଆ କଲେକ୍ସନ ହେ। ଦେଖୁନ୍, ମାନେ 650 ଟଙ୍କା ଡାଇରେକ୍ଟ ଡିସକାଉଣ୍ଟ। ଦେଖୁନ୍, ଧଡ଼ି କାମ କେନ୍ତା ହେଇଛେ। ଦେଖମା ଆର୍ ଗୁଟେ କଲେକ୍ସନ। ଦେଖୁନ୍, ଇଥି ଆପଣମାନଙ୍କୁ ମିଲନ ଡିଜାଇନ ମିଲବା। ଆଉ ଇଥି ବ୍ଲାଉଜ ପିସ୍ ଆଏବା? ହଁ, ଇଥି ବ୍ଲାଉଜ ପିସ୍ ଆଏବା। ଅଛେ? ହଁ। ଅଛେ ତ, ବେଲେ ଠିକ୍ ହେ। ହଁ, ଦେଖିଦେମା। ହଁ, ଅଛେ, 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 ଅଛେ। ନାନୀ ଘରେ କେନ୍ତା ନାଇଁ ବୋଲି ଦଉଛନ୍। ହଁ, ହଁ, ହଁ। ଆଗରୁ ନାଇଁ ଆସୁथे, ବୁନକରକେ କହିକରି ବନା ହେଇଛି। ବୋଲେ ଜବରଦସ୍ତି ଇଟା ବୁନି ବୋଲୁଛ? ହଁ। ଆଚ୍ଛା। ମିଲନ ଶାଢ଼ୀ ହେ। ଆଚ୍ଛା। ମିଲନ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍ ମିଲୁଛେ। 8400। 8400ରୁ ଲେସ୍ ହେବା। ଲେସ୍ ହେବା 10%। ଆର୍ ଦେଖମା କଲେକ୍ସନ। ଇଏ ବାଗୋ ନାନୀ, ଏଟା ବାପ୍ତା ପାଟ ହେ କାଇ? ଖାଲି କଟନ ହେ? ଖାଲି କଟନ ହେ? ଖାଲି ଧଡ଼ିଟା ପାଟ ହେବା ନି? ହଁ, ଧଡ଼ିଟା ପାଟ। ହଁ, ହଁ, ଦେଖୁନ୍, ଚମକ ଦେଖୁନ୍। ପାଟ ଶାଢ଼ୀ ନାଇଁ କହେବେ। କେତେ ପଡ଼ବା ଏଇଟା? ଏଇଟା ଅଛେ 9500। 9500। ନାଇଁ, ନାଇଁ, 9000 ଅଛେ। ଖାଲି 9000? ଖାଲି 9000। ଦେଖୁନ୍, ଇଥି ଆପଣଙ୍କୁ 900 ଟଙ୍କା ମାନେ ଲେସ୍ ହେବା। ଆର୍ ଏଇଟା ଦେଖୁନ୍, ଇ ଶାଢ଼ୀ କେନ୍ତା ଡିଜାଇନ ହେଇଛେ, କୋଣାର୍କ ମନ୍ଦିର, କୋଣାର୍କ ଚକ୍ର। ୱାଓ, କାମ ଦେଖୁନ୍। ଡିମାଣ୍ଡ ବହୁତ ହେ। ଆର୍ ଇଟା କେତେ ଦାମ ରଖିଛନ୍? 8700 ଅଛି। 8000? 7700। 7700। ଆଗୁ କଲେକ୍ସନ ଦେଖଲା ପରେ ଦାମ ମାନେ ଶୁନଲେ କାନର ପର୍ଦ୍ଦା ମାନେ ପୁରା ଫାଲ ଫାଲ ହେଇଯାଉଛେ। ଦେଖୁନ୍ କଲେକ୍ସନ, 7700। Blouse piece. Blouse piece ବି ଆସୁଛେ, ଫେର୍ 10% ଲେସ୍ ହେବା, 770 ଟଙ୍କା। ଆର୍ ଗୁଟେ କଲେକ୍ସନ ଦେଖୁନ୍। କଲର କମ୍ବିନେସନ କେତେ ଦେଖୁନ୍। ୱାଓ, ଇଟା 3D pattern ଦେଖୁନ୍, 3D pattern. Wow, ଛଅଟା ଧଡ଼ି ଆପଣମାନଙ୍କୁ ମିଲବା। ଆଉ ଇଟା କେତେ ରେଞ୍ଜ ଆଏବା? 7000, ଇଟା 7300। 7300, 770 ଟଙ୍କା କମବା ନି କେଁ? ହଁ। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ। ତ ଆଜ୍ଞା, ଇ ଅଫର ବି ଦିନାଦୁ ଚଲବା କି ପୁରା? 15 ଦିନ। ଚଲୋ, ଠିକ୍ ହେ। ଦେଖୁନ୍ କଲେକ୍ସନ। ଇଟା ଗୁଟେ କଲେକ୍ସନ ଦେଖୁନ୍। ଧଡ଼ି ଦେଖୁନ୍। ମିଲନ ଡିଜାଇନ ଦେଖୁନ୍। ଆର୍ ଧଡ଼ି କା ମୁଇଁ ଆପଣଙ୍କୁ ଟିକେ ଭଲସେ ଦେଖେଇଦେମି। ଦେଖୁନ୍ କେନ୍ତା ହେଇଛି। ପୁରାପୁରି ରେୟାର କଲେକ୍ସନ ହେ। ଇଟାର ଉପରେ ବି ବ୍ଲାଉଜ ପିସ୍। Blouse piece. ଦେଖୁନ୍, ଟୋଟାଲ ଶାଢ଼ୀର ଲୁକ୍। ଖୁଇଲେ ବି ନାଇଁ ମିଲେ। ଦେଖୁନ୍, ଡାଇରେକ୍ଟ ପହଞ୍ଚୁନ୍ ନାନୀ କର୍ ନେକେ, ନେ ପୁରା ଗଦା ଗଦା ଅଛେ। ଇଟା କେତେ ପଡ଼ବା? ଇଟା ଅଛେ 7800। 7800, ନାଇଁ କେଁ? ହଁ। ଦେଖୁନ୍, 7800 ଦାମ ଶୁନିକରି ଡରବାର ନାଇଁ ନ, ଇଥୁ ବି 10% ଲେସ୍ ହେବା। ଆର୍ ଦେଖମା ଭେରାଇଟି। 7800 ତ ହୋଲସେଲ ରେଟ୍ ହେ। ଆଜ୍ଞା। ତାର ଉପରେ 10% ଇଏ ଡିସକାଉଣ୍ଟ। ବାଗୋ, ଦେଖୁନ୍, କେହେ ବି ଆଗରୁ ଏତ୍କି ଶସ୍ତାରେ ନାଇଁ ଛାଡ଼ିଥିବେ। ଇଟା ପହଲା ଆଜ୍ଞା ଘରେ ଇଟା ଅଫର ଛାଡ଼ିଛନ୍, ହେଟା ବି 15 ଦିନ ତକ୍। ଦେଖୁନ୍, ପୁରା 15 ଦିନ। ଇତାର କାମ ଦେଖୁନ୍, ତାଜମହଲ ଡିଜାଇନ। ଆର୍ 8000 ଟଙ୍କା। ହଁ। ଦେଖୁନ୍, ପୁରା ଦିଲ୍ଲୀ କା ତାଜମହଲ ଡିଜାଇନ ମିଲବା, 8000 ଟଙ୍କା ପଡ଼ବା, ଆଉ 800 ଟଙ୍କା ଆପଣଙ୍କର ବଚତ ବି ହେବା। ଆର୍ କଲେକ୍ସନ ଦେଖମା, ୱାଓ, ନୂଆ ନୂଆ କଲେକ୍ସନ ଦେଖୁନ୍, ନୂଆ ନୂଆ ଭେରାଇଟି ଦେଖୁନ୍। ଆରେ ବାହ, ଧଡ଼ି ନାଇଁ ଗନେ ନାନୀ ମୁଇଁ, ଆର୍ ନାଇଁ ଗନେ ମୁଇଁ। 7700, ଛଅ ଧଡ଼ି ଅଛି। 7700। ଆପଣମାନେ ହିସାବ କିତାବ କରିନେବେ। ଦେଖୁନ୍, ଆପଣମାନେ ପାଖେ କାଲକୁଲେଟର ଧରିକି ବସୁନ୍। ଇଏ ବାବୁ, ଏକ, ଦୁଇ, ତିନି, ଚାର, ଚାରଟା ଧଡ଼ି ସବଟା। ୱାଓ, ଫୁଲ ମହଙ୍ଗା ଡିଜାଇନ ହେଇଛେ। ଦେଖୁନ୍। ଫାର୍ଷ୍ଟ ଟାଇମ୍ ଆସିଛି ଏଇଟା। ଫାର୍ଷ୍ଟ ଟାଇମ୍ ଆସିଛି? ହଁ। ଇଏ ତରିକା ଦେଖୁନ୍। ଚାରଟା ଧଡ଼ି ସବଟାରେ ନା ଆସିଛି। ଇତାର ବି ଦେଖିଦେମା ଡିଜାଇନ। ଇଏ ବାବୁ, ଯେନ୍ ହିସାବେ, ଯେନ୍ କିସମେ ଶାଢ଼ୀ ହେଇଛେ, ୱାଓ। ରାମା ଗ୍ରୀନ। ରାମା ଗ୍ରୀନ ନାଇଁ? ବେଇ ମାନେ ଯଦି ପିନ୍ଧି ନେଇଛନ୍ ବେଲେ ପୁରା କାଁ ବୋଲସନ୍ ଯେ ପୁରା ଦେଖୁନ୍ ଧାଙ୍ଗରି ଲେଖେ ଲାଗବେ ଦେଖୁନ୍। 10,600। ୱାଓ, 10,600। ମାନେ 1060 ଟଙ୍କା କମବା। 60 ଟଙ୍କା କମବା। 1060 ଟଙ୍କା ଏଥି କମବା। ଆର୍ ଗୁଟେ କଲେକ୍ସନ ଦେଖୁନ୍, ଭୁଆସେନ କଲେକ୍ସନ, ନୂଆ ଭୁଆସେନ କଲେକ୍ସନ। ଦେଖୁନ୍, କଡ଼ା କଡ଼ା କଲେକ୍ସନ ଦେଖୁନ୍। ଦେଖୁନ୍ ସାର୍, ପୁରା ଲୁଭେଇ ଯିବେ, ପୁରା ମୋହନି ଲାଗିଯିବା। ଦେଖୁନ୍, କେନ୍ କିସମେ ଶାଢ଼ୀ ହେଇଛେ, ଧଡ଼ି କାମ ଦେଖୁନ୍, ଆର୍ ମୁହୁର କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍। ପୁରାପୁରି ସଠିକ୍ ଦାମ ବତାବେ। 9500। 9500, 950 ଟଙ୍କା ଇଥୁ ଲେସ୍ ହେଇଯିବା। ଆର୍ ଗୁଟେ କଲେକ୍ସନ ଦେଖୁନ୍, ରାମା ଗ୍ରୀନ। Colour option. Colour option, ହେଇ ଡିଜାଇନ ହେ। ହେଇ ଡିଜାଇନ। ହେଇ ଡିଜାଇନ ହେ। 950 ଟଙ୍କା ଶସ୍ତାରେ ମିଲବା। ଆର୍ ଦେଖୁନ୍, ଇ କଲେକ୍ସନ, ଏହେ ତରିକା। ପେରେ ପେରେ ମଡେଲ ଦେଖୁନ୍। ପୁରା ଆଜି ଆପଣମାନକୁ ଆର୍ ଭୋକ୍ ସୋସ୍ ନାଇଁ ଲାଗେ, ଝୁମରା ନାଇଁ ଲାଗେ। ଦେଖୁନ୍ କଲେକ୍ସନ ଯେନ୍ କିସମେ ନାନୀ ଘରେ ଆଇନଛନ୍, ପୁରା ରାଏତ ସାରା ନାନୀ ଘରେ ଆପଣଙ୍କୁ ଆର୍ ଶୁଇ ନାଇଁ ଦିଅନ୍। ଶାଢ଼ୀ ଘିନଲେ ହିଁ ଆପଣମାନେ ଖାନା ଖାଇବେ। 7700। 770 ଟଙ୍କା ଗିରି ଶସ୍ତା ହେଇଗଲା, ଶସ୍ତା। ଦେଖୁନ୍, କଲେକ୍ସନ ଦେଖୁନ୍, मुझे रात को नींद न आए, ଏନ୍ତା ଏନ୍ତା ଗାନା ମାନେ ବାହାରିବା ଦେଖୁନ୍। ଇ ଶାଢ଼ୀ ଲାଗି ଡାକିଛନ୍। ଏନ୍ତା ହେ କେଁ? ଇଏ ବାଗୋ, ଇ ଶାଢ଼ୀ ନେବାର୍ ଲାଗି ଅଲରେଡି କଷ୍ଟମରଟେ ନାନୀଙ୍କର ଘରେ ଆସିଛନ୍ ନେବାର୍ ଲାଗି। ତ ନାନୀ, ଆଉ ମିଲବା କି ନାଇଁ? ମିଲବା। ମିଲବା? ହଁ, ମିଲବା। 8800। 8800। ତ, ହେଁ? 8000 ଗଲା, ସିଆଡ଼େ, ଇଆଡ଼େ ବୁକ୍ ହେଇଗଲା ସିଆଡ଼େ। ଦେଖୁନ୍, ଆର୍ ନାନୀ ଅଛେ ତ ହେ ଶାଢ଼ୀ? ମିଲିଯିବା ଅର୍ଡର କଲେ। ମିଲିଯିବା ତ? ଚଲୋ ଫିର୍ ଠିକ୍ ହେ। ତ ମାଫ କରବେ, ହେ ଶାଢ଼ୀ ମାନେ 8200। ପବ୍ଲିଶ ହେବାର ଆଗରୁ ବିକ୍ରି ହେଇଗଲା ହେ ଶାଢ଼ୀ। 8200 ଅଛେ। ଦେଖୁନ୍ କଲେକ୍ସନ, ଇ କଲେକ୍ସନ ଦେଖୁନ୍, ଇ କଲେକ୍ସନ ଦେଖୁନ୍। ୱାଓ, ନର୍ତ୍ତକୀ ମଡେଲ। 7000। 7000। ଆର୍ ଇଟା ବି ଲେସ୍ ହେଇଯିବା 700 ଟଙ୍କା। ଆର୍ ଇଟା ଦେଖୁନ୍ କଲେକ୍ସନ। ଓ ଭାଇ, ଆଜ୍ଞା, ଇନ୍ତା ଦିମାଗ କେନୁ ପାଇଲେ ଇଟା? ରାତ ଭର ଚିନ୍ତା କରୁଥିଲେ କେଁ? ଦିମାଗ କାଣ, ବୁନକର ମାନେ ଆନିକରି ଦଉଛନ୍। 8500, 850 ଟଙ୍କା ଶସ୍ତା। ଆର୍ ଇହାଦେ ବିହାଘରିଆ ଟିକେ ଡାଉନ ହେଇଯାଇଛେ ବୋଲେ ରେଟ୍ ବି ଡାଉନ ହେଇଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଉପରେ ଅଫର। ବେଲେ ଇଟା ଅଫ୍ ସିଜନ ବୋଲ, ଅଫ୍ ସିଜନ। ଅଫ୍ ସିଜନ ନୁହେଁ। ହଁ। ବିହା ଟିକେ ଡାଉନ ହେଇଯାଇଛେ। ଓହୋ, ଲଗନ ମାନେ ଏଥର ଟିକେ ନୁହେଁ ବାହାରେ ବୋଲ। ହଁ, ଫେବୃଆରୀ ମାସେ କାଣା କେତନି କେତେ ଲଗନ ଥିସି। ଆଚ୍ଛା, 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 ଆଚ୍ଛା। ଇହାଦେ ଟିକେ କମ ହେଇଯାଇଛେ, ରେଟ୍ କମି ଯାଇଛେ ବୋଲି କମା ହେଇଛେ। ଆଚ୍ଛା, ଆଚ୍ଛା। ତ ଇ ମୌକାର ଲାଭ ଉଠାବାର କଥା, 8900। ଆଠ ତାରିଖ, 890 ଟଙ୍କା ଶସ୍ତା। 15 ଦିନ ଉତାରୁ ଫେର ଇତାର ରେଟ୍ ବଢ଼ିଯିବା। ବଢ଼ିଯିବା। ଇଏ ବାବୁ ଦେଖୁନ୍। ଇଟା ଇଟାନ 800 ଟଙ୍କା ଲେସ୍ କରୁଛୁ। ହଁ। ଆଉ 200 ଟଙ୍କା ଅଧିକା ପଛେ ହେଇଯିବା। ଏନ୍ତା ଆଜ୍ଞା? ହଁ। କେତେ କହିଲାନି? ନାଇଁ ଶୁଣିପାରିଲି। 7700। ଡିସକାଉଣ୍ଟ କରି ନେବେ 10%। ଆର୍ ଦେଖୁନ୍ ଇ କଲେକ୍ସନ। ଦେଖୁନ୍, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍ ଆପଣମାନେ। 9500। ୱାଗୋ, କେଡ଼େ କେଡ଼େ ଅକ୍ଷର ଥି ଲେଖିଛନ୍ ଦେଖୁନ୍, 9500, ମାନେ 950 ଟଙ୍କା ଘିଡ଼ିସ୍ କଲେକ୍ସନ ଦେଖୁନ୍। ୱାଓ, ଆପଣମାନେ ଚାର୍ ଖଣ୍ଡ ଘିନବେ ବେଲେ ଆଠ ଖଣ୍ଡ ଶାଢ଼ୀ ଇନୁ ଏକ୍ସଟ୍ରା ଘିନିକିରି ଯିବେ। ଦେଖୁନ୍, ଏତ୍କିରେ ଆପଣଙ୍କର ବଚତ ହେଇଯିବା 10,800, 1080 ଟଙ୍କା ଶସ୍ତା। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। ଓ ଭାଇ, ଆପଣମାନଙ୍କୁ କାଲକୁଲେଟର ଧରବାକେ ନାଇଁ ପଡ଼େ, ମୁଇଁ ଡାଇରେକ୍ଟ ହିସାବ କରି ଆପଣମାନଙ୍କୁ ବତେଇ ଦଉଛେଁ। 8200, 820 ଟଙ୍କା ଶସ୍ତା ହେବା ଇଟା। ଆର୍ ଗୁଟେ ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ। 9200। ଓ ଭାଇ, ଡବଲ ଲହରୀ ସପ୍ଟା, 9200, 920 ଟଙ୍କା ଶସ୍ତା। ଦେଖୁନ୍ ଇ କଲେକ୍ସନ। 8600। 8600, 860 ଟଙ୍କା ଲେସ୍, ଲେସ୍, ଲେସ୍। ଦେଖୁନ୍, ଲାଇଟ୍ କଲର କଲେକ୍ସନ। ଦେଖୁନ୍, ପୁରାପୁରି 3D pattern ହେଇଛେ। ୱାଓ, ଚଉଡ଼ା ଧଡ଼ିର ୱାର୍କ ଦେଖୁନ୍। 8800, 880 ଟଙ୍କା ଲେସ୍। ଲାଷ୍ଟ। ଆଚ୍ଛା, ଦୁଇଟା କଲେକ୍ସନ ଆମେ ଦେଖାମା। ହେନ୍ତି ବହୁତଟେ କଲେକ୍ସନ ଅଛେ, ଗୁଟେ ଭିଡିଓରେ କଭର କରି ନାଇଁ ହୁଏ। ଆପଣମାନେ ଅଧିକାନୁ ଅଧିକା ଭିଜିଟ୍ କରୁନ୍, ନାହେଲେ ନାନୀକୁ ଆପଣମାନେ ମେସେଜ କରୁନ୍। ଯେନ୍ଟା ଚାହୁଁଛନ୍ ନେବାର୍ ଲାଗି, ସେଥିର୍ ଉପରେ ଯେ ଯଦି 500, 1000 ପଠେଇଦେଲେ ଇଟା ରଖିଦଉନ୍ ବୋଲି, ତାଙ୍କର୍ ଲାଗି ରଖିଦିଆ ବି ଯିବା। ବାବୁ, 500 ଦେଲେ ବୁକିଂ? ବୁକିଂ। ଏକ ନମ୍ବର, ଏକ ନମ୍ବର, ଏକ ନମ୍ବର। ଦେଖୁନ୍, ନାନୀ, ଇତାର ଦାମ ନାଇଁ କହବାର୍ ଜି। ଇଟା ବହୁତ ଶସ୍ତା ହେ। କେତେ ଆଜ୍ଞା? 7000 ଟଙ୍କା। ବେଲେ 700 ଟଙ୍କା। 700 ଲେସ୍। 700 ଲେସ୍। ଦେଖୁନ୍ କଲେକ୍ସନ, ଫଟୋ ନେବେ ଆପଣମାନେ, ସବୁ ଶାଢ଼ୀର ଫଟୋ ନେବେ। ଲାଷ୍ଟ କଲେକ୍ସନ, ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍। ଡବଲ ଧଡ଼ିରେ। 6700। ଦେଖୁନ୍। ନୀଲମ ଶାଢ଼ୀରେ ବି ବହୁତ ଅଛେ। ବହୁତ ଅଛେ ନାଇଁ? ଦେଖୁନ୍, ଆଜିର କଲେକ୍ସନ ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ହଁ, ଏଇଟା ଦେଖୁନ୍, ଦୁଇ ଦୁଇଟା ଥାପି, ଏତ୍କି ଥାପି କଲେକ୍ସନ ଦେଖା ନାଇଁ ହେଇ, ଭିଡିଓ ବହୁତ ଲମ୍ବା ହେବା। ତ ନାନୀ, ଫଟୋ ମାଗିଦେବେ, ଦେଇଦେମା। ଦେଇଦେବେ ତ? ଚଲ, ଦେଇଦେବେ। ତ ବାବୁ ତ କିଛି ଉତ୍ତର ଦେବାର ନାଇଁ, ଛାଡ଼। ନାନୀ, ନାନୀ, ଗୁଟେ ନିଜର ଆଡ଼ୁ ଗୁଟେ ମସ୍ତ ଡାୟଲଗଟେ ମାର ତ, ଲାଇକ୍, ସେୟାର, ସବସ୍କ୍ରାଇବ କର। ଯେନ୍ ମାନେ ବି ଦେଖୁଛନ୍ ଆମର ଭିଡିଓକେ, ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ହଁ। ଆଉ ଅର୍ଡର କରୁନ୍, ବୁକିଂ କରୁନ୍, ସବୁବେଳେ ଘରକେ ବି ଭିଜିଟ କରୁନ୍ ସବୁବେଳେ। ଠିକ୍, ଠିକ୍। ତ ନାନୀ, ଏଥର ମୁଇଁ ବାହାରୁଛେଁ। ଜୁହାର ନାନୀ। ଜୁହାର। ଜୁହାର ଆଜ୍ଞା। ବହୁତ ଜଲଦି ଆପଣମାନେ ଫିଟ୍ ହେଇଯାଉନ୍, ଫେର୍ ଥରେ ଭିଡିଓରେ ଭେଟ ଘାଟ ହେବା। ହଉ।